ମୋର୍ କଥାନେ ଆଲୁ ଚପ୍ ଜାଗାନେ ଇଟା ଥରେ ଟ୍ରାଏ କର। ଚାଲ ବନାମା ଆଲୁ ମସଲା। ସେଥିର୍ଲାଗି ମୁଇଁ ନେଇଛେଁ ତେଲ୍, ଜିରା, ଲେସୁନ୍, ଅଦା, ଛୁଆମାନଙ୍କର୍ ଫେଭରେଟ୍ କଞ୍ଚା ମିର୍ଚା, ପିଆଜ୍, କ୍ୟାପ୍ସିକମ୍ ଦେଲି ଆରୁ ଭଲସେ ଭାଜଲି। ତାର୍ ପରେ କୁର୍ଲା ଗାଜର୍, କୁର୍ଲା ବିଟରୁଟ୍ ସବୁକେ ଦେଲି ଆର୍ ଭାଜଲି ଆଉ ଥରେ ଟିକେ। ମିର୍ଚା ଗୁଣ୍ଡ, ହଲ୍ଦି ଗୁଣ୍ଡ ଆଉ ନୁନ୍ ଟେଷ୍ଟ ହିସାବେ ଦେଇକିନା ମିଶେଇଦେଲି ଭଲସେ। ତାର୍ ପରେ ସିଝା ଆଲୁ ପକାଲି, ତାକେ ବି ଭଲସେ ମିଶେଇଦେଲି ଆଉ ସାଇଡ୍ କରିଦେଲି ଥଣ୍ଡା ହେବା ଲାଗି। ଏବେ ନେଲି ମଇଦା ଟିକେ, ସେଥିନେ ପାଏନ୍ ଟିକେ ଦେଇକିନା ତାକେ ଫେଭିକଲ୍ ବନେଇଦେଲି। ହାତେ ତେଲ୍ ଟିକେ ଲଗେଇ କରି ଆଲୁ ସବୁକେ ସ୍କୋୟାର ସେପ୍ ଦେଇକରି ସବୁ ଫେଭିକଲ୍ରେ ବୁଡ଼ାତେ ଗଲି। ବ୍ରେଡ୍ କ୍ରମ୍ନେ ଭଲସେ ଜୁଡ଼ବୁଡ଼େ ଦେଇକିନା ଗରମ ଗରମ ତେଲ୍ନେ ତାକେ ଭଲସେ ଛାନିଦେଲି, ଦୁଇ ଆଡ଼େ ଉଲ୍ଟେ ପୁଲ୍ଟେ କରି ଲାଲ୍ ହେବାର୍ ତକ୍। ମଇଦାରେ ବୁଡ଼େଇ କରି ଛାନିଦେଲେ ବି ଚଲବା। ଆଉ ଯେନ୍ ସେ ଫେଭିକଲ୍ କହେଲି, ସେଟା ସତେ ଫେଭିକଲ୍ ନାଇଁ ସେ, ମଇଦା ଏ।